ଖରା ମାସର ଗୋଟେ ପ୍ରିୟ ରେସିପି, ଯାହାର ନାଁ ହେଉଛି ଆମ୍ ଖଟା। ଏ ରେସିପି ଆମର ପଶ୍ଚିମ ଓଡ଼ିଶାର ଘରେ ଘରେ ହେସି ଖରା ମାସେ, ଆମ୍ ଗଛେ ଆମ୍ କଚା ଥିବାର୍ ତକ୍। ତ ସାଙ୍ଗମାନେ, ମୁଇଁ ଆଜି ଆମ୍ ଖଟା କରିଛେ। ତ ଚାଲୁନ୍ ଦେଖ୍ମା ଆମେ କେନ୍ତା କରି ବନାଲି ଯେ। ତ ସମସ୍ତଙ୍କୁ welcome ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ସାଙ୍ଗମାନେ, ଆମ୍ ଗଛ ଆମ୍ ତୁଲି ଆନବେ ଆଉ ତାକେ ସଫା କରି ଧୋଇ ନେବେ, ଭଲସେ ଚାଁଛି ନେବେ ଆଉ ଛୋଟ ଛୋଟ କରି କାଟି କରି ହଳଦୀ ଆଉ ନୁନ୍ ଦେଇକରି ତାକେ ଟିକେ ରଖିଦେବେ। ତାପରେ ସାଙ୍ଗମାନେ, କଡ଼େଇନ ତେଲ ଗରମ କରିବେ, କଲା ଜିରା ଆଉ ଜିରା ଫୁଟନା ଦେବେ ଆଉ ଫୁଟନା ଆମର ବାସ୍ନା ହେଇଗଲା ପରେ କାଟିଥିବାର ଆମ୍କେ ସେନ ଦେଇକରି ଭାଜି ନେବେ ଭଲସେ। ତ ଧ୍ୟାନ ଦେବେ ସାଙ୍ଗମାନେ କି ଆଲୁ ଭଜା, ପୋଟଲ ଏସବୁ ଭଜା କଲେ ଯେନ୍ତା ଲଟକି ଯାଏସି, ହେନ୍ତା ନେଇ ଲଟକିବା। ତଲେ ତଲି ବିଲକୁଲ ନାଇଁ ଧରବାର ଅଛେ, କିନ୍ତୁ ସେଟା ଭାଜି ହେଇକରି ସେଟା ବିଲି ଯିବାର ଅଛି ତେଲ ନ। ତ ଏତେ ଧ୍ୟାନ ଦେଲା ପରେ ଦେଖିବେ ଆଉ ସେଟା ଯେତେବେଲେ ବିଲି ଯିବା, ତାପରେ ସେନ ଆପଣମାନେ କେତେ ଖଟା ଝୋଲ କରିବେ, ସେଇ ହିସାବରେ ଆପଣମାନେ ପାଣି ଦେବେ ଆଉ ଅଧିକ ଟିକେ ଦେଇଥିଲେ ବି ଭଲ ହେବା। ତାପରେ ସାଙ୍ଗମାନେ, ଗୁଡ଼ ରଖିଥିବେ, ଚିନି ବି ଦେଇପାରିବେ, କିନ୍ତୁ ଚିନି ଦେଲେ ପାଞ୍ଚିଆ ଲାଗ୍ସି, ହେଥିଲାଗି ମୁଇଁ ଗୁଡ଼ ଦେଇଛି। ଆପଣମାନେ ବି ଗୁଡ଼ ଦେବେ। ତ ଗୁଡ଼କେ ଭଲ କରି ଚଟକି ଦେବେ ଆଉ ସେନ ପକେଇ ନେବେ। ଗୁଡ଼ ଟିକେ ଅଧିକ ଦେବେ, ମିଠା ଲାଗଲେ ଭଲ ଲାଗ୍ସି। ତାପରେ ଭଲସେ ଘାଣ୍ଟି ନେବେ ସାଙ୍ଗମାନେ ଆଉ ତାକେ 3ରୁ 5 ମିନିଟ୍ ତକ୍ ଫୁଟେଇ ନେବେ, ଯେନ୍ତାକି ଗୁଡ଼ ଆମ୍ରେ ଭେଦବା ଆଉ ତା ଝୋଲ ବି ମିଠା ଲାଗ୍ବାର ଅଛି। ତାପରେ ସାଙ୍ଗମାନେ, ସେ ଆମର୍ ଫୁଟି କରି ଟିକେ ବହଲିଆ ହେଇଗଲା ପରେ ସେଟାକେ ଉତରି ନେବେ ଆଉ ସେମ୍ ପ୍ରୋସେସ୍ରେ କଡ଼େଇ ଗରମ କରିବେ ଆଉ ତେଲ ଟିକେ ସେନ ପକେଇ ନେବେ ଆଉ ସେନ ପଞ୍ଚ ଫୁଟଣ, ଶୁଖା ମିର୍ଚା ଆଉ ଲେସିଙ୍ଗିଆ ପତର, କିନ୍ କିନ୍ ଆଡ଼େ ଭୁସଙ୍ଗ ପତର, ମେସିଙ୍ଗିଆ ବି ବୋଲସନ୍, ତ ସେ ଏକା ଏ, ସେଟା ପକେଇ ନେବେ। ଆଉ ଯେନ୍ ଝୋଲ ବନେଇଥିବେ ଆମ୍ରଟା ଗୁଡ଼ ପକେଇକରି, ସେଟାକେ ତାପରେ ସେନ ଦେଇକରି ପରଝି ନେବେ। ପରଝି ନେଲା ପରେ ସାଙ୍ଗମାନେ, ପରଝନା ଯେନ୍ତା ଝୋଲରେ ଆଉ ଆମ୍ରେ ଲାଗ୍ବା, ସେଥିର୍ଲାଗି ଆଉ ଥରେ 3 ମିନିଟ୍ ହେନ୍ତା ଫୁଟେଇ ନେବେ। 3 ମିନିଟ୍ ପରେ ସାଙ୍ଗମାନେ, ତାକେ ଉତରି ନେବେ ଆଉ ଥଣ୍ଡା କରିନେବେ। ଆଉ ଥଣ୍ଡା ହେଇଗଲା ପରେ ତାକେ ଗୋଟେ ଗିନାନ ସର୍ଭ କରିବେ। ଆପଣମାନେ ଖାଲି ପାଟିରେ ଟିକେ ବି ଟେଷ୍ଟ କରିପାରିବେ, ଭାତ ସାଙ୍ଗେ ବି ଖାଇପାରିବେ। ତ ସାଙ୍ଗମାନେ, ଏ ରେସିପି 10 ମିନିଟ୍ ଭିତରେ ହେସି, ଆପଣମାନେ ନିଶ୍ଚୟ ବନାବେ। ଆଉ ହଁ ସାଙ୍ଗମାନେ, ଖରା ମାସେ ମସଲା ଜିନିଷ କାଣା ଖାବାଲି ଭଲ୍ ନାଇଁ ଲାଗେ। ଖରା ଜିନିଷ ଏବେ କରୁଛେ ଯେ ଏଇ ରେସିପି ବନେଇ କରି ଖାଇବେ, ପାଟିକେ ସୁଆଦିଆ ଲାଗୁଛେ, ଭଲ୍ ଲାଗୁଛେ। ତ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଭିଡ଼ିଓକେ ଦେଖିଥିବାରୁ।